बाबा, क्या कर रही हो? क्या कर रही हो? ये ठीक है, ये। ये ठीक कर रही हो? कौन तोड़िया है? कौन तोड़ दिया? मैं पता नहीं। पता नहीं। और दीदी क्या कर रही है? टीवी देख रही है। ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଉ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲରେ ଅଛୁଁ। ଆଉ ଏଇଟା ନାସ୍ତା ସରି ଯାଇଥିଲାନ 11, 11:30 ବଜେ ଟାଇମ୍ରେ। ଏଇଟା ସବୁ ବର୍ତନ ମାନେ ରଖୁଛେଁ, କିଚେନ୍ ବି ସଫାସୁଫି କରମି। ଆଉ ନାସ୍ତାରେ ଆଲୁ ପରେଠା ଥିଲା, ସେୟାର ନେଇ କରି ପାରିନ। ସଖାଲୁ ସଖାଲୁ ହଡ଼ବଡ଼ି ନେ ଥିସି କାମ୍ ମାନେ, ତ ଏଥିର୍ ଲାଗି ସକାଲେ କିଛି ଭିଡ଼ିଓ ନେଇ କରି ହୁଏ। ତାପରେ ଇଟା ବର୍ତନ ସବୁ ରଖି ସାରିନିନ। ତାପରେ ଗ୍ୟାସ୍ର ସେ ପ୍ଲେଟ୍କେ ବି ସବୁ ସଫା କରମି। ସବୁ ସଫା ସୁଫି କରି ସାରିଲା ପରେ ତାପରେ ଦୁଇପହର ଖାନା ବନାମି। ସକାଲୁ ସକାଲୁ ନାସ୍ତା କଲା ବେଲେ ସବୁ ହଡ଼ବଡ଼ି ନେ ସବୁ ଇଆଡ଼େ ସିଆଡ଼େ ପଡ଼ିଥିସି। ଯେନେ ଯେନ୍ଟା ଥିବାର୍ କଥା ନେଇଥେ, ସବୁ ଇଆଡ଼େ ସିଆଡ଼େ ପକେଇ ଦେଇଥିସି, କିଛି ବି କରି ନି ହୁଏ। ତାପରେ ଏଇଟା ଯେତେବେଲେ ଫ୍ରି ହେଲେ ଯାଇକି ସବୁ ସଫାସୁଫି କରସି। ଆଉ ଛୁଆମାନେ ଟିଭି ଦେଖୁଛନ୍, ସେମାନେ ସେମାନଙ୍କର ଟିଭି ଟୁଭା ଦେଖୁଥିସନ୍ କି ଖେଲୁଥିସନ୍ ଦୁଇ ଜଣ। ମତେ କି କାଣା କାମ୍ କଲା ବେଲେ କିଛି ଡିଷ୍ଟର୍ବ ବି ନାଇଁ କରନ୍। ସେମାନେ ଦୁଇ ଜଣ ମିଶିକରି ଜାଣା ବି କରୁଥିସନ୍, ଆଉ ମୁଇଁ ମୋର୍ କାମ୍ କରୁଥିସି। ଗ୍ୟାସ୍ ଯେନେ ଅଛେ ନି କେଁ, ସେଆଡ଼େ କିଛି ଥାକ୍ ମାନେ ନି ଦେଇ ଡବା ଡୁବି ରଖବାର୍ ଲାଗି ପଛଆଡ଼େ ଯେତେ ସବୁ ଡବା ଡୁବି ସବୁ ରଖିଛେଁ। ଆଉ ଯେତେବେଲେ ବି ରାନ୍ଧଲେ, କିନିରି କିନିରି ଡବା ଡୁବି ବାହାର କରବାର୍ କେ ପଡ଼୍ସି। ଗ୍ୟାସ୍ର ସେ ସାମ୍ନା ନେ କିଛି ଥାକ୍ ଥୁକ୍ ନି ଦିଆ ହେଇ। କିଚେନ୍ ଟିକେ ଅନ୍ଧିରିଆ ଅନ୍ଧିରିଆ ଦିଶୁଥିବା। ଏଟା ଗୁଟେ ବଲ୍ବ ଫ୍ୟୁଜ୍ ହେଇଯାଇଛେ, ସେଟା ନେଇ ବଦଲାବାର୍। ଏଥିର୍ ଲାଗି ଗୁଟେ ବଲ୍ବ ଜଲୁଛେ ତ ଏଥିର୍ ଲାଗି ଟିକେ ଅନ୍ଧିରିଆ ଅନ୍ଧିରିଆ ଦିଶୁଥିବା। ଆଉ ସବୁ ସଫାସୁଫି କରି ସାରିନିନ। ଯଦି ମୋର୍ ବ୍ଲଗ୍ ଆପଣମାନକୁ ପସନ୍ଦ ଲାଗୁଛେ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ସବସ୍କ୍ରାଇବ୍ର ସାଇଡ଼୍ରେ ଯେନ୍ ବେଲ୍ ଆଇକନ୍ ଥିସି, ସେଟାକେ ବି ପ୍ରେସ୍ କରିଦେବେ। ତ ଯେତେ ବି ମୋର୍ ନୂଆ ନୂଆ ବ୍ଲଗ୍ ଯିବା, ଆପଣମାନକୁ ନୋଟିଫିକେସନ୍ ମିଲିଯିବା। ଆଉ ଲାଇକ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନକୁ ସେୟାର ବି କରିଦେବେ। मैं पता है मम्मी, किचन नहीं आने है। मैं पता है किचन नहीं है। किचन नहीं लाई है मम्मी? हाँ, ऐसे रखे। अच्छा, ले आऊंगी। मुझे पता था तुम नहीं लाओगी। किचन।